ନମସ୍କାର, ମୁଇଁ ଜିତେନ୍ଦ୍ରୀ। ଆଜିର ନୂଆ ବ୍ଲଗ୍ରେ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ଖୁସି ଶିକ୍ଷା ସମ୍ବଲପୁରୀ ବ୍ଲଗ୍କେ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଇଟା ମୁଇଁ ମର୍ଣ୍ଣିଂରେ ଶିଖାକେ ଇଟା ଗୁଧେଇ ଦଉଛେଁ। ସକାଲୁ 8ରୁ 9 ଟିକେ ଖାଲି ଥଣ୍ଡା ରହୁଛେ, ତାପରେ ପୁରା ଇଆଡ଼ୁ ପୁରା ବହୁତଟେ ଗରମ, ପୁରା ବହୁତ ଖରା ଲାଗୁଛେ। ସକାଲେ ସନ୍ଧ୍ୟା ଦୁଇଥର ଗାଧଲେ ଯାକି ଭଲ୍ ଲାଗୁଛେ। ତାପରେ ଇଟା ମୁଇଁ ଶିଖାକେ ଗୁଧେଇ ଦଉଛେଁ, ଗୁଧେଇ ସାରିଲା ପରେ ଇଟା ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରମି। ତ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରୁହନ୍। ତ ଆଜି ଆମେ ବନାମା ମିକ୍ସ ସବଜି ବନାମା, ଯେନ୍ଟା କି ଘାଣ୍ଟ ତରକାରୀ। ଇଟା ନେଇଯାଇଛେଁ ଆଲୁ, ବାଇଗଣ ନେଇଛେଁ, ଚଣା ନେଇଛେଁ, ଝୁଲର୍ ନେଇଛେଁ ଆଉ ମାଖନ୍ ନେଇଛେଁ। ସବୁକେ ଇଟା ପିସ୍ ପିସ୍ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଇଆଡ଼େ ଇଟା ମୁଇଁ କଢ଼େଇ ବସାଲି, କଢ଼େଇରେ ଦେଲି 3 ଚାମଚ ତେଲ୍ ଦେଲି। ତେଲ୍ ଗରମ ହେଇ ସାରିଲା ପରେ ମୁଇଁ ଏଥିରେ ହାଫ୍ ଚାମଚ ସୋରଷ, ସୋରଷ ଫୁଟି ସାରିଲା ପରେ ଗୁଟେ ପିଆଜ ଗୁଟେ ଦେଲି, ପିଆଜକେ ଭାଜମା। ପିଆଜ ଟିକେ ବ୍ରାଉନ୍ ହେଲା ପରେ ଆମେ ହେଥିରେ ଦେମା ଅଦା ଲେସୁନ୍ ପେଷ୍ଟ, ଯେନ୍ଟାକି ମୁଇଁ ବାଟି ପକେଇଛେଁ। ତ ଇଟା ଦେଖୁନ୍, ଇଟା ଅଦା ଲସୁନ୍କେ ଇଟା ମୁଇଁ ବାଟି ଦଉଛେଁ। ଇଟା ବାଟି ସାରିଲା ପରେ ଏଥିରେ ପାଖାପାଖି 2 ଚାମଚ ହେଇଥିବା ସେଟା। ଇଟା ଦେଇ ସାରିଲା ପରେ କିନି ଇଟା ଫାଲେ ପିଆଜକେ ଅଦା କୁରାରେ ମୁଇଁ କୁରି ଦଉଛେଁ। ଅଦା ଲେସୁନ୍ ସାଙ୍ଗେ ନାଇଁ ବାଟିନ, ଇଟା ଫାଲେ ଥିଲା, ଏଟାକେ ଏଡ୍ କରି ଦଉଛେଁ। ଦେଲା ପରେ 1ରୁ 2 ମିନିଟ୍ ଟିକେ କଷିଦେମା, ଯେନ୍ଟାକି ତାକର୍ ସ୍ମେଲ୍, କଞ୍ଚା ଅଂଶ ଦୂର ହେଇଯିବା। ତାପରେ ହେଥିରେ ଆମେ ଦେମା ଟମାଟୋ ଗୁଟେ ନେଇଛେଁ, ବଡ଼ ସାଇଜ୍ର ଟମାଟୋ ଗୁଟେ ଦେଲି। ଟମାଟୋ ପରେ ଆମେ ଦେଇଦେମା ନୁନ ଦେମା, ନୁନ୍ ଦେଲେ ସାଙ୍ଗେ ସାଙ୍ଗେ ସିଝିଯିବା। ତ ଏଥିରେ 1.5 ଚାମଚ ନୁନ୍ ଦଉଛେଁ, ଯେତେ କ୍ୱାଣ୍ଟିଟି ଥିବା ସେ ହିସାବେ ନେମା। ଆମର୍ ସବଜି ଯେତେ କଟା ହେଇଥିବା ହେ ହିସାବେ ମୁଇଁ 1.5 ଚାମଚ ନୁନ୍ ଦେଲି। ତାପରେ ଦେଲି, ଇଟା ଦଉଛେଁ ହଲ୍ଦି ପାଉଡ଼ର ଅଧା ଚାମଚ, ମିର୍ଚି ପାଉଡ଼ର ଅଧା ଚାମଚ, ଧନିଆ ପାଉଡ଼ର ଅଧା ଚାମଚ, ଜିରା ପାଉଡ଼ର ଅଧା ଚାମଚ ଆଉ ଗରମ ମସଲା ଅଧା ଚାମଚ। ଦେଲା ପରେ ଭଲ୍ କରି ମିକ୍ସ କରିଦେମା। ମିକ୍ସ କଲା ପରେ ହେଥିରେ ପାଣି ଟିକେ ଦେଇଦେମା, ହାଫ୍ କପ୍, ହାଫ୍ କପ୍ରୁ ଆଉ କମ୍ ଟିକେ। ଦେଲା ପରେ ଭଲ୍ କରି ମିକ୍ସ କରି କରି ଢାଙ୍କୁଡ଼ିକେ ଢାକିଦେମା। ଢାଙ୍କିଦେଲେ କାଣା ହେବା କି ଜଲ୍ଦି ପୁରା ସିଝିଯିବା। ଇଟା ଦେଖୁନ୍, 1ରୁ 2 ମିନିଟ୍ ପରେ ଇଟା ପୁରା ସବୁ ବିଲି ଗଲାନ, ଟମାଟୋ ମସଲା ବି କଷା ହେଇଗଲାନ। ଇଟା ଭଲ୍ କରି ମିକ୍ସ କରିଦେମା। ତାପରେ ସବୁ ସେ ପରିବାକେ ଆମେ ଯେନ୍ଟା କାଟିଛୁଁ ଏଥିରେ ଏଡ୍ କରିଦେମା। ତ ଇଟା ଦେଖୁନ୍, ମୁଇଁ ପରିବାକେ ଦେଇଦେଲି ଏଥିରେ। ଆମେ ଭଲ୍ କରି ମିକ୍ସ କରିଦେମା ଆଉ ସିମ୍ରେ ତାହାକୁ ଛାଡ଼ିଦେମା ଧୀରେ ଧୀରେ ସିଝବା ଲାଗି। ଇଟା ଦେଖୁନ୍, ତାପରେ ଏଥିରେ ନିଜେ ପାଣି ବାହାରି ଯିବା। ଭଲ୍ କରି ମିକ୍ସ କଲା ପରେ ଆମେ ଢାଙ୍କୁଡ଼ିକେ ଢାକିଦେମା। 1ରୁ 2 ମିନିଟ୍ ପରେ ଦେଖୁନ୍, ଇଟା ପୁରା ସାଙ୍ଗେ ସାଙ୍ଗେ ଏଥିରେ ନିଜେ ପାଣି ବାହାରି ଯିବା। ଯେହେତୁ ଆମେ ନୁନ୍ ଦେଲେ କିନି ପରିବାରେ ଯେତେ ପାଣି ଅଂଶ ଅଛେ ସବୁ ପୁରା ବାହାରି ଯିବା। ଫେର୍ ଢାପି ଦେମା। ପୁରା ଦେଖୁନ୍, ଇଟା ଭଲ୍ କରି ହେଇ ବି ଗଲାନ, କଷି ହେଇଗଲାନ। ଇଟା ଦେଖୁନ୍, ଜାକି କରି ଦେଖିଲି, ଇଟା ପୁରା ସବୁ ସିଝି ଗଲାନ। ତାପରେ ଆପଣ ଯେତେ ଗ୍ରେଭି ରଖବେ ସେ ହିସାବେ ପାଣି ଦେବେ। ମୁଇଁ ଦେଲି ହାଫ୍ କପ୍ ଦେଇଛେ ପାଣି, ଯେହେତୁ ଆମକୁ ବେଶୀ ବହଲିଆ ଦରକାର ଅଛେ, ଝୋଲ୍ ବି ନାଇଁ। ଆମେ ପଖାଲ୍ କରିଛୁଁ, ଯେହେତୁ ଆମକୁ ଟିକେ ଶୁଖା ଦରକାର ଅଛେ, ଗ୍ରେଭି ବାଲା ଦରକାର ନାଇଁ। ତ ହେଥିରେ ହାଫ୍ କପ୍ ପାଣି ଦେଲି। ପାଣି ଦେଲା ପରେ ଭଲ୍ କରି ମିକ୍ସ କରି କରି ଆମେ 2ରୁ 3 ମିନିଟ୍ ଛାଡ଼ିଦେମା। ଇଟା ଦେଖୁନ୍, ପୁରା ରେଡ଼ି ହେଇଗଲାନ ଆମର୍ ମିକ୍ସ ସବଜି ଘାଣ୍ଟ ତରକାରୀ, ପୁରା ଭଲ୍ କରି ହେଇ ବି ଗଲାନ। ଆପଣ ନିଶ୍ଚୟ ଟ୍ରାଏ କରବେ, ବନେଇକରି ଖାଇବେ, ବହୁତ ଟେଷ୍ଟି। ଘରେ ଥିବା ସାମଗ୍ରୀରେ ଟେଷ୍ଟି ବାଲା ଘାଣ୍ଟ ତରକାରୀ ସରଳ ଉପାୟରେ ଇଟା ହେଇଛେ, ପୁରା ବହୁତ ଟେଷ୍ଟି ଲାଗୁଥିଲା। ତାପରେ ଏଥିରେ ଆମେ ଦେଇଦେମା, ଇଟା ଧନିଆ ପତ୍ର ଦେଇଦେମା। ଧନିଆ ପତ୍ର ଦେଲା ପରେ ଆମର ପୁରାପୁରି ଆମର ରେଡ଼ି ହେଇଗଲା ମିକ୍ସ ସବଜି ଘାଣ୍ଟ ତରକାରୀ। ଇଟା ଦେଖୁନ୍, ତାପରେ ମୁଇଁ ବାଢ଼ି ଦଉଛେଁ, ତାପରେ ଆମେ ଖାଏମା। ଆଶା କରୁଛେଁ ଏ ରେସିପି ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରିଦେବେ। ତ ଏଇଟା ଦେଖୁନ୍, ଆମେ ଖାଇ ବସିଛୁଁ, ବହୁତ ଟେଷ୍ଟି ହେଇଥିଲା। ଆଉ ଆପଣମାନେ ନିଶ୍ଚୟ ବନେଇକରି ଖାଇବେ, ଟ୍ରାଏ କରିବେ। ଖାଇ ସାରିଲା ପରେ ଆମେ ବନାମା ଆମ୍ ସୋଡ଼ା ବନାମା। ତ ଚାଲନ୍ ଭିଡ଼ିଓକେ ଦେଖମା। ଇଟା ଆମ୍ବ ନେଇଛେଁ, ତିନିଟା ନେଇଛେଁ। ଆମ୍ବକେ ଇଟା ଆମେ କାଟିଦେମା। ଇଟା ଆମ୍କେ ଧୁଇ ଧୁଆ କରି ରଖି ପକେଇଛେଁ। ଆମ୍କେ ଇଟା ଆମେ କାଟ୍ମା। ଇଟା ସବୁ ଆମ୍କୁ କାଟି ପକାଲି। କାଟି ସାରିଲା ପରେ ଆମେ ଗ୍ରାଇଣ୍ଡିଙ୍ଗ ଜାର୍ରେ ନେଇଯିମା, ଗ୍ରାଇଣ୍ଡିଙ୍ଗ କର୍ମା। ତ ଇଟା ସବୁ ଆମ୍କୁ ନେଇଯାଉଛେଁ। ଇଟା ସବୁକେ ଗ୍ରାଇଣ୍ଡିଙ୍ଗ କରିଦେମା। ଗ୍ରାଇଣ୍ଡିଙ୍ଗ କଲା ପରେ ଇଟା ଦେଖୁନ୍, ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାପରେ ଆମେ ଇଟା ଛାଣିଦେମା। ଯାହା ଖଦଡ଼ିଆ ଅଂଶ ଥିବା ସବୁ ବାହାର କରିଦେମା। ଗଲା ବର୍ଷ ବନେଇଥିଲି ଆମ୍ ସରା, ପୁରା ବହୁତ ଭଲ୍ ହେଇଥିଲା। ପୁରା 6 ମାସ ତକ୍ ଲେ ଖାଇଥିଲି, କିଛି ବି ଖରାପ ନାଇଁ ହେଇଥାଇ। ବହୁତ ଟେଷ୍ଟି ଲାଗୁଥିଲା। ଭାବଲି ଆପଣମାନକେ ସେୟାର କରସିଁ କହିଲି। ଆମର ଯେନ୍ ବାରିରେ ଅଛେ ଆମ୍ବ ଗଛଟା କିନି ପୁରା ଲେଟ୍ରେ ପାଚସି, ସବୁ ତାର୍ ଲେଟ୍ରେ। ହେଥିଲାଗି ମୋର୍ ବନାବାର୍ ଜିନିଷ୍ ମାନେ ବି ପୁରା ଲେଟ୍ରେ ଯାଉଛେ। ତ ଇଟା ଦେଖୁନ୍, ଆମ୍ର ରସ୍କେ ଆମେ କଢ଼େଇରେ ନେଇଯାଇଛେଁ। ଇଟା କଢ଼େଇ ଇଣ୍ଡକ୍ସନ୍ରେ ବସେଇ ଦେଇଛେଁ। ଏଟାକେ ଆମେ ପାଖାପାଖି 15 ମିନିଟ୍ ଆମେ ତାହାକେ ଘାଣ୍ଟବାର୍ ଅଛେ। ତ ଇଟା ମୁଇଁ ଚିନି ନେଲି ବଡ଼ ଚାମୁଚ୍ରେ 1 ଚାମୁଚ୍, ଚିଲି ଫ୍ଲେକ୍ସ ନେଲି ଅଧା ଚାମୁଚ୍, ଆଉ ଦେଇଦେମା ଏଟା ହାଫ୍ ଚାମୁଚ୍ ନୁନ୍। ତ ଇଟା ମୁଇଁ ଚିଲି ଫ୍ଲେକ୍ସ ଘରେ ବନେଇଛେଁ, ଶୁଖା ମିର୍ଚାଟା ଦରଦରା କରି ବାଟି ପକେଇଛେଁ। ଏଟାକେ ପାଖାପାଖି ଆମକୁ 15 ମିନିଟ୍ ଘାଣ୍ଟବାର୍ ଅଛେ। ଭଲ୍ ହେଇ ସାରିଲା ପରେ ଆମେ ଉତରାମା। ଖଟ୍ଟା ମିଠା, ଟିକେ ଟିକେ ରାଗ, ଖଟ୍ଟା ମିଠା, ପୁରା ବହୁତ ଭଲ୍ ହେଇଥିଲା। ଗଲା ବର୍ଷ କରିଥିଲି, ସେ ପ୍ରୋସେସ୍ରେ ଇଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ଟିକେ ଟିକେ ରାଗ, ଟିକେ ଟିକେ ଖଟ୍ଟା ମିଠା, ପୁରା ବହୁତ ଟେଷ୍ଟି ବାଲା ଆମ୍ ସୋଡ଼ା ଇଟା। ତ ଇଟା ଘାଣ୍ଟି ସାରିଲା ପରେ ଆମେ ଇହାଦେ ଥାଳିରେ ତେଲ୍ ନେଇଯାଇଛେଁ, ତେଲ୍କେ ସବୁଆଡ଼େ ପୁରା ଦେଇ ଦେଇଛେଁ। ଦେଲା ପରେ ଆମେ ଇଟା ସବୁ ଆମ୍କେ ଥାଳିରେ ଆମେ ଦେଇଦେମା। ଦେଇକରି ପୁରା ସବୁଆଡ଼େ ଆମେ ବଗରେଇ ଦେମା। ଆମ୍କେ ପୁରା ସବୁଆଡ଼େ ଏନ୍ତା କରି କରି ସବୁଆଡ଼େ ପୁରା ସମାନ ସମାନ ମାତ୍ରାରେ ଯେନ୍ତା ହେଇପାରବା, ସେ ହିସାବେ ଆମେ ରଖିଦେମା ଆଉ ଖରାରେ ଆମେ ଦେଇଦେମା। ତ ଚାଲୁନ୍, ଖରାରେ ଦେଇଦେମା। ଇଟା ଦେଖୁନ୍, ଇଟା ମୁଇଁ ଖରାରେ ଦେଇଦେଲି। ଦିନରେ ପୁରା ବିଲକୁଲ ବି ନି ଶୁଖିଥାଇ, ତ ଆର ଦିନ ଆଉ ଶୁଖେଇଥିଲି, ପାଖାପାଖି ମତେ 2 ଦିନ ଶୁଖାବାକେ ପଡ଼ିଥିଲା। ତ ଇଟା ଦେଖୁନ୍, 2 ଦିନ ଶୁଖାଲା ପରେ ଇଟା ମୋର୍ ଆମ୍ ସୋଡ଼ା ଏନ୍ତା ହେଇଛେ। ତ ଚାଲୁନ୍, ଇଟାକେ ଆମେ କାଟିଦେମା। ଆପଣ ଯେନ୍ ଡିଜାଇନ୍ରେ ଚାହିଁବେ କାଟି ପାରବେ। ତ ଇଟା ମୁଇଁ କାଟି ଦଉଛେଁ। ଆପଣ ଇଟାକେ ପୁରା 6 ମାସ, 1 ବରଷ ଷ୍ଟୋର୍ କରି ରଖିପାରବେ ଆଉ କିଛି ବି ଖରାପ ବି ନି ହୁଏ। ଏଟା ବହୁତ ଭଲ୍ ଲାଗ୍ସି, ଯେବେ ବର୍ଷା ହେଲେ ପୁରା ବହୁତ ଟେଷ୍ଟି ଲାଗ୍ସି। ତ ଇଟା ପୁରାପୁରି ଆମର ରେଡ଼ି ହେଇଗଲାନ ଆମ୍ ସୋଡ଼ା। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବାକେ ବିଲକୁଲ ବି ନି ଭୁଲବେ। ଆଉ ଆପଣମାନଙ୍କ ଫ୍ୟାମିଲି ମେମ୍ବରନ ପ୍ଲିଜ୍ ସେୟାରଟେ କରିଦେବେ। ତ ଆପଣମାନଙ୍କ ଲାଗି ନୂଆ ରେସିପି ନେଇକରି ଆସ୍ମି ନେକ୍ସଟ ଭିଡ଼ିଓରେ। ତ ରହିଲି, ନମସ୍କାର।